ଜୁହାର, ଜୟ ମା ସମଲେଇ। ଆଉ ଆଜି ମୁଇଁ ଆପଣମାନଙ୍କର୍ ଲାଗି ନେଇକରି ଆସିଛେ ଅଣ୍ଡା ଆଳୁର ରେସିପି। ଆଉ ଅଣ୍ଡା ଆଳୁ ବନାବା ବହୁତ ହି ଇଜି ଆଉ ଖାଇବାର୍ ଲାଗି ବହୁତ ଟେଷ୍ଟ ଲାଗ୍ସି। ତ ଚାଲୁନ୍ ଷ୍ଟାର୍ଟ କର୍ମା ଅଣ୍ଡା ଆଳୁ ତରକାରୀ। ଇଟା ଗ୍ରାଇଣ୍ଡିଙ୍ଗ କରବାର୍ ଲାଗି ଇଟା ମୁଇଁ ନେଇଯାଇଛେ ଜିରା ଆଉ ଲଙ୍କା ନେଇଛେ, ଲେସୁନ୍, ପିଆଜ୍ ଆଉ ଅଦା। ଏଟାକେ ଆମେ ଏଖେନକା ଗ୍ରାଇଣ୍ଡିଙ୍ଗ କର୍ମା। ତ ଚୁଲ୍ହିଥି ଏଖେନକା କଡ଼େଇ ବସେଇଦମା। କଡ଼େଇକେ ଗରମ ହେବାର୍ ଲାଗି ଛାଡ଼ିଦମା ଟିକେ। ତ କଡ଼େଇ ଗରମ ହେଇଗଲାନ, ଏଖେନକା ତେଲ୍ ଦେମା। ତ ତେଲ୍ ବି ଟିକେ ଭଲ୍ସେ ଗରମ ହେବାର୍କେ ଛାଡ଼ିଦମା। ଆଉ ଇନ ହଲ୍ଦି ଆଉ ଲୁନ୍ ଦେଇଦମା, କାଏଁଥିର୍ ଲାଗି କି ଲୁନ୍ ଦେଲେ ଅଣ୍ଡା ତଲ୍ ଆଡ଼େ ନାଇଁ ଲାଗେ, ଆଉ ହଲ୍ଦିଟା କଲର୍ ଆସ୍ବା ବୋଲି, ଅଣ୍ଡା ଭଲ୍ କଲର୍ ଆସ୍ବା। ତ ତେଲ୍କେ ଭଲ୍ସେ ପୁରା ଗରମ କରିଦମା। ପୁରା ଗରମ ହେଲେ ଅଣ୍ଡା ନାଇଁ ଲାଗେ, ନାଇଁ ହେଲେ ଯଦି ତେଲ୍ ଭଲ୍ସେ ଗରମ ନାଇଁ ହେଇଥିବା ତ ଅଣ୍ଡା ଲାଗିଯିବା ତଲେ। ତ ଇଟା ଦେଖୁନ୍, ଅଣ୍ଡାକେ ଦେଇଦମା। ଆଉ ଏଖେନକା ଭଲ୍ସେ ଅଣ୍ଡାକେ ଚଲାମା। ତାକେ ଲାଲ୍ ହେବା ତକର୍ ଏନ୍ତା ଚଲଉଥିବେ। ତ ଦେଖୁନ୍, ଅଣ୍ଡା ଟିକେ ଟିକେ ଲାଲ୍ ହେଇ ଆସ୍ଲାନ। ଆଉ ଇନ ଦେଖୁନ୍, ଅଣ୍ଡା ଏଖେନକା ଲାଲ୍ ହେଇଗଲା। ତ ଅଣ୍ଡାକେ ଏଖେନକା ବାହାର କରିଦମା। ଏଖେନକା ଇନ ବଲିଥିବା ତେଲ୍ଥି ଆଲୁକେ ଦେଇଦମା। ତ ଆଲୁକେ ବି ଏଖେନକା ଭଲ୍ସେ ଫ୍ରାଏ କରିଦମା। ଆଉ ଇନ ଦେଖ, ଆଲୁ ହେଇଗଲା। ତ ଆଲୁକେ ଏଖେନକା ରଖିନେମା। ଇନ ଗୁଟା ଗରମ ମସଲା ଇନ ପକାମା, ଯେନ୍ଟା କି ତେଜପତର ଅଛେ, ଲଙ୍କା, ଜିରା ଆଉ ଇଲାଇଚି ଗୁଟେ, ତ ପକେଇଦମା ଆଉ ତାକେ ଭଲ୍ସେ ମିକ୍ସ କରିଦମା। ତ ମିକ୍ସ ହେଇଗଲା ଆଉ ଲାଲ୍ ବି ଦେଖାଯାଉଛେ ଲଙ୍କା ମାନେ। ତ ଏଖେନକା କଟା ହେଇଥିବା ଦୁଇଟା ପିଆଜକେ ପକେଇଦମା ଇନ। ତ ତାକେ ଭଲ୍ସେ ପୁରା ମିକ୍ସ କରିଦମା ଆଉ ପିଆଜକେ ପୁରା ଲାଲ୍ ହେବା ତକ୍ ଏନ୍ତା ଭାଜ୍ମା। ତ ଦେଖୁନ୍, ପିଆଜ୍ ଟିକେ ଲାଲ୍ ଲାଲ୍ ହେଇ ଆସ୍ଲାନ। ଆଉ ଇନ ପିଆଜ୍ ଲାଲ୍ ହେଇ ଟିକେ ଆସ୍ଲାନ। ଇନ ଦେଖୁନ୍, ପିଆଜ୍ ଲାଲ୍ ହେଇଗଲା। ଆଉ ଇନ ଯେନ୍ ଆମେ ଗ୍ରାଇଣ୍ଡିଙ୍ଗ କରିଥିଲେ ମସଲା, ଇନ ଦେଇଦମା ଆଉ ଭଲ୍ସେ ପୁରା ମିକ୍ସ କରିଦମା। ବାବୁ, ବାବୁ, ହାଇ କର ତ। ତ ଏଖେନକା ଆମେ ଇନ ହଲ୍ଦି 1 ଚାମଚ ଦେଇଦମା। ଲଙ୍କା ଗୁଣ୍ଡ 1 ଚାମଚ। ଆଉ ଇଟା ଚିକେନ୍ ମସଲା 1 ଚାମଚ। ତ ଭଲ୍ସେ ଏଖେନକା ମିକ୍ସ କରିଦମା। ତ ଇନ ମସଲା ଦେଖୁନ୍, ପୁରା ଲାଲ୍ ଲାଲ୍ ଦିଶୁଛେ ଆଉ କେତେ ସୁନ୍ଦର ଦିଶୁଛେ। ଆଉ ମସଲା ପୁରା ହେଇଗଲା। ଆଉ ଇଟା ଟମାଟୋ ଗୁଟେ କଟା ହେଇଛେ ଛୋଟ ଛୋଟ କରି, ଆଉ ଇଟା ଟମାଟୋ ଏଖେନକା ଏଡ୍ କର୍ମା। ଟମାଟୋକେ ଭଲ୍ସେ ମିକ୍ସ କରିଦେମା। ଆଉ ଇ ଟମାଟୋକେ ଟିକେ ହାଲକା ଲୁନ୍ ଦେଇଦେମା, କାଏଁଥିର୍ ଲାଗି କି ଟମାଟୋ ଭଲ୍ସେ ଜଲ୍ଦି ସିଝିଯିବା। ତ ଏଖେନକା ଟମାଟୋଥି ଲୁନ୍ ଦିଆହେଲା, ତ ଭଲ୍ସେ ମିକ୍ସ କରିଦେମା। ତ ଟିକେ ଟମାଟୋକେ ସିଝବାର୍ ଲାଗି ଛାଡ଼ିଦେବା। ତ ଇନ ଟମାଟୋ ହେଇଗଲା, ସିଝିଗଲା। ଆଉ ଇନ ଆମେ ଏଖେନକା ଆଲୁ ଦେଇଦେମା। ତ ଆଲୁକେ ଭଲସେ ମିକ୍ସ କରିଦେମା। ତ ଦେଖୁନ୍, କେତେ ସୁନ୍ଦର କଲର୍ ଦିଶୁଛେ ଆଉ ଆଲୁ ପୁରା ମାନେ ମସ୍ତ ହେଇଛେ। ତ ଇନ ସ୍ୱାଦ ଅନୁସାରେ ଲୁଣ ଦେଇଦେମା। ତ ଫିର୍ ମିକ୍ସ କରିଦେମା। ତ ବହୁତ ସୁନ୍ଦର ଦେଖାଯାଉଛେ, କଲରଫୁଲ୍ ପୁରା। ଆଉ ଇନ ଏଖେନକା ଆମେ ଅଣ୍ଡା ଦେଇଦେମା। ତ ଅଣ୍ଡା ଦେଇକରି ଫେର୍ ମିକ୍ସ କରିଦେମା। ମସ୍ତ ଦେଖାଯାଉଛେ ପୁରା, ପୁରା ଲାଲ୍ ଲାଲ୍ ଦିଶୁଛେ। ଅଣ୍ଡାନେ ଏଖେନକା ହାଲକା ପାଏନ୍ ଦେଇଦେମା। ତ ଅଣ୍ଡା ତ କିଛି ପାଏନ୍ ଦେବାର ହେତ୍କି ଦରକାର ନାଇଁନ, କାଁ ହେଲା ଆଲୁ ବି ଆମର ସିଝି ଯାଇଛେ। ତ ଦେଖୁନ୍, ତାକେ ଚଲେଇଦେମା ଭଲସେ। ଆଉ ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ତ ଏଖେନକା ଆମେ ଇନ ଧନିଆ ପତର ଦେଇଦେମା। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ତ ତାକେ ମିକ୍ସ କରିଦେମା। ତ ଆମର୍ ଅଣ୍ଡା ତରକାରୀ ପୁରା ରେଡି ହେଇଗଲା। ପୁରା କଲରଫୁଲ୍ ଆଉ ମସ୍ତ ଦିଶୁଛେ ବାସ୍ନା। ଆଉ ଏଖେନକା ଆମେ ଏନ ଗରମ ମସଲା ଏଡ୍ କରିଦେମା। ତ ତାପରେ ଗରମ ମସଲାକେ ମିକ୍ସ କରିଦେମା। ତ ଦେଖୁନ୍, ଅଣ୍ଡା ତରକାରୀ ପୁରା ରେଡି। ଆଉ ଆପଣମାନେ ଇତାକେ ଭାତ୍ ସାଙ୍ଗେ, ରୁଟି ସାଙ୍ଗେ ଖାଇ ପାରବେ। ଲଞ୍ଚ ହେଲା କି ଡିନର, ଯେତେବେଲେ ହେଲେ ଖାଇ ପାରବେ। ଆଉ ପୁରା ବହୁତ ହି ଭଲ୍ ଦେଖାଯାଉଛେ। ତ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆଉ ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ। ତ ଆଜିର୍ ଲାଗି ଏତ୍କି, ବାଏ ବାଏ।